ତ ଦେଖୁନ୍ ଫ୍ରେଣ୍ଡସ୍, ଏଟା ଦେଖୁନ୍, ମୁଇଁ କଟନ୍ ଶାଢ଼ୀଟେ ଏଟା ନୂଆଟା ଗୁଟେ ପିନ୍ଧିଦେଇଛେ, ଯେନ୍ଟାକି ଆମର୍ SHG ଗ୍ରୁପ୍‌ର ଶାଢ଼ୀ। ତ ଏଇଟା ଏନ୍ତାଟା ଆମେ ଘିନିଛୁ SHG ଗ୍ରୁପ୍‌ର ଶାଢ଼ୀଟା। ଆଉ ମୁଇଁ ଏଇଟା ପିନ୍ଧି ପୁନ୍ଧା କରି ବାହାରି ଗଲିନ, ଦେଖୁନ୍, ରେଡ଼ି ହେଇକରି। ଆଉ ଏଇଟା ଦେଖୁନ୍ ରବିବାର ଦିନର ଭିଡ଼ିଓ, ଯେନ୍ଟାକି କାଲିର ଭିଡ଼ିଓ ଥିଲା। ତ କାଲିକା ଦେବାର ଥିଲା ବେଲବୁଡ଼ା ଆଡ଼େ, ଆଉ ମୁଇଁ ଦେଇ ନାଇଁ ପାରିଲି ନା। ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେ ବି ବଢ଼ିଆ ଅଛୁ। ଆଉ ଆପଣମାନଙ୍କୁ ଆମର ଆଉ ଗୋଟେ ନୂଆ ଫ୍ରେଶ୍ ଭ୍ଲଗ୍‌କେ ବହୁତ ବହୁତ ସ୍ୱାଗତ। ତ ଇହାଁ ଏଇଟା ବାଜିଗଲାନ 11, ହଁ, 11 ଉପରେ ହେଇଗଲାନ ବୋଲ ତ, 11 ବାଜିଗଲାନ। ଆଉ ତାପରେ ଏନକା ମୋର୍ ରନ୍ଧାବଢ଼ା ଆଜିକା ସରିଗଲାନ, ବଢ଼ି ଭୋରୁ ସକାଲୁ ଟିକେ ରନ୍ଧାବଢ଼ା କରିଦେଲି। ଆଉ ଏଇଟା ମୁଇଁ ଦେଖୁନ୍ ବାହାରି ପକେଇଛେ ଶାଢ଼ୀ ଗୁଟେ ପିନ୍ଧିକରି, ଆଉ ଏଇଟା ମୋର୍ ଗ୍ରୁପ୍ ଶାଢ଼ୀ। ତ ଏଇଟା ଶାଢ଼ୀ ଏଇଟା ପିନ୍ଧି ଦେଇଛେ। ଆଉ ଯିମା ମିଟିଂ, ତ ସେଥିର ଲାଗି ନାକି ଆଜିକା ରନ୍ଧାବଢ଼ା ମୁଇଁ ସବୁ ସାରି ସୁରା ଦେଲି ନା। ଆର୍ ଇଆଡ଼େ ଦେଖୁନ୍, ଏଇଟା ତରକାରୀ, ଏଇଟା କୋବି ତରକାରୀ। ଏ କୋବି ତରକାରୀ ଏତ୍କି କରିଦେଇଛେଁ, ଆଉ ପତିଦେବ୍ ଫିର୍ ସେ ମାନେ ମାଂସ ନେଇଯାଇଛନ୍। ତ ମାଂସ ତାମାନେ ନେଇଯାଇଛନ୍। ଆଉ ଏଇଟା ଦେଖୁନ୍ ମସଲା ବେଲେ ଏନକେ ମସଲା ବି ଏଇଟା ଟିକେ ଥିଲା। ନାଇଁ ହେବା ଟିକେ। ତ ଏଇଟା ଦେଖୁନ୍, ଏତ୍କି ମସଲା ଏଇଟା ରଖିଦେଇଛେଁ ବେଲେ ନାକି ଏତ୍କି ନି ହୁଏ ବୋଲିକି କହୁଥିଲେ, ଟିକେ ୟାକୁ ନ ହୁଏ ଆଉ ଟିକେ ବାଟି ଦେବ ବୋଲିଲେ ବେଲେ ବାଟି ଦେମି ଫିର୍ ସେ ଇହା ମସଲା ଟିକେ। ଆଉ ତାପରେ ଏଇଟା ଦେଖୁନ୍, ଆମର୍ ଖୁନ୍ଦା ବି ପଡ଼ିଛେ, ମାଜି ଘଷି ଦେମି। ସଲାନ ଆର୍ ଯିମା ଇହାଛିନି ମିଟିଂକେ। ତ ମିଟିଂରୁ ନାଇକେଁ ଆସୁନ୍ ଆସୁନ୍ ଟାଇମ୍ ହେଇଯିବା ବୋଇଲି, ଆଉ କେତେ ବେଲ୍ ହେବା, କେତେ ବେଲ୍ ହେବା ବୋଲି ନାଇକେଁ। ତାପରେ ରାନ୍ଧି ରୁନ୍ଧା ଦେସି ବୋଇଲି, ରାନ୍ଧି ରୁନ୍ଧା ସାରିଲିନ ମୁଇଁ, ରନ୍ଧା ବଢ଼ା ବି ସବୁ ସରିଗଲାନ। ଆଉ ଖାଲି ପତିଦେବ୍ ଆନ୍ଲେ ମାଂସ ନାଇକେଁ, ତାପରେ ରାନ୍ଧ୍ମି। ମୁଇଁ ମସଲା ମସଲି ଟିକେ ବାଟି ବୁଟା କରି ରଖିଦେଇଥିସି, ଆଉ ଖୁରି ଦୁଇ ଚାର୍ ଖଣ୍ଡ ଅଛି ନାଇକେଁ ମାଜି ଘଷି କରି ସବୁ ରଖିଦେଇଥିସି। ତ କେତେ ବେଲ୍ ହେବା ନାଇକେଁ, ତ ସେଥିର ଲାଗି ନାଇକେଁ ବଢ଼ି ଭୋରୁ ଏଟା ରନ୍ଧା ବଢ଼ା ଟିକେ କରିଦେଲି। ଆଉ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡସ୍। ତାପରେ ଦେଖୁନ୍ ଫ୍ରେଣ୍ଡସ୍, ଏଟା ନାଇକେଁ ମସଲା ଟିକେ ମାନେ ଟିକେ ୟାକୁ ଥିଲା ବେଲେ ନାଇକେଁ ପତିଦେବ୍ ଆଉ ଟିକେ ବାଟିଦେବ ବୋଲି କହିଲେ, ତ ଏଇଟା ଇହାନି ବାଟି ବୁଟା ଦେମି। ଠିକ୍ ଟାଇମ୍‌କେ ନାଇକେଁ ଠିକ୍ କବାର୍ ମାନେ ପଡ଼୍ସି। ତ ଜଲ୍ଦି ଜଲ୍ଦି ଭୁର୍କୁ କରି ଯିବ ବୋଲିକରି ବାହାରବ ବେଲେ ନାଇକେଁ ଘରେ ଇଆଡ଼େ ଝଞ୍ଝଟ୍ ମାନେ କେତେବେଲେ ବି ମାନେ ପିଛା ବି ନି ଛାଡ଼େ। ତ ଟିକେ ବାଟି ବୁଟା ଦେସି, ତାପରେ ଆଏଲେ ନାଇକେଁ ତାପରେ ରନ୍ଧା ବଢ଼ା କରିବି। ତ ଏଇଟା ନାଇକେଁ ରବିବାର ଦିନର ଭିଡ଼ିଓ, ଯେନ୍ଟାକି କାଲିର ଭିଡ଼ିଓ ଥିଲା। ତ ଆପଣମାନେ କେହି ବି ନାଇକେଁ ଖରାପ୍ ନାଇଁ ଭାବବେ, କାଣା କି ଆଇଁଷି ବିଷୟଟା ନାଇକେଁ ଏନ୍ତା ସଂକ୍ରାନ୍ତି ଦିନ ରାନ୍ଧିରି ଖାଉଛନ୍ କେଁ ବୋଲିକରି। ତ ନୁହେଁ ସେ, ସଂକ୍ରାନ୍ତି ଦିନ କାହିଁ ତମେ ଖାଇଯିବ କି ନାଇଁ ଆଇଁଷି ବିଷୟ ବେଲେ ନାଇକେଁ ଏଇଟା କାଲି ରବିବାର ଦିନଟା ଥିଲା ବେଲେ ନାଇକେଁ ତ ଦିନକଟା ତ ଦିନକେ ଭିଡ଼ିଓ ଦେଇ ନାଇଁ ହୁଏ ନାଇକେଁ। ତ ଆରକ ଦିନ ୟାକୁ ଦେଇ ହେସି। ତ ଦିନେ ଭିଡ଼ିଓ ବନାବା, ଦିନେ ନାଇକେଁ ତାପରେ ସେଟାକେ ଏଡ଼ିଟିଂ କରି କରି ସବୁ କିଛି କରବା, ତାପରେ ଦେବ ଛାଡ଼ଲେ ୟାକୁ ନାଇକେଁ ଭଲ୍ ହେସି। ଆର୍ ଦିନକଟା ଦିନକେ ମାନେ ଭିଡ଼ିଓ ଦେବାର୍ ଟିକେ ଅସମ୍ଭବ ହେଇଯାଏସି ବେଲେ ନାଇକେଁ ଏଇଟା କାଲି ରବିବାର ଦିନର ଭିଡ଼ିଓ ଥିଲା ବେଲେ ନାଇକେଁ ଆଜିକା ଏଇଟା ଦେଇ ଦେଇଛେଁ। ତ ତାପରେ ଏଇଟା ନାଇକେଁ ଆମେ ଆସିଯାଇଥିଲୁ ନା, ଆଉ ଏଇଟା ଅଙ୍ଗନବାଡ଼ି ନିକେ ଆସିଯାଇଥିଲୁ ନା। ତାପରେ ଏଇଟା ନାଇକେଁ ମିଟିଂ ଟିକେ କରିଛନ୍, ଯେନ୍ଟାକି ସୁଭଦ୍ରା ଯୋଜନାର ବାବଦେ ଆମର୍ CRP ଦିଦି ଏଇଟା ଟିକେ କାଣା ବୁଝଉଛନ୍ ସମସ୍ତଙ୍କୁ। ଆଉ ତାପରେ ଇନୁ ଟିକେ କାଣା କହୁଛନ୍, ଆଉ ଇନୁ ନାଇକେଁ ତାପରେ ମିଟିଂ ଟିକେ ସାରଲେ, ତାପରେ ନାଇକେଁ ଗୁଟେ ମାନେ ପଦଯାତ୍ରାଟେ ମାନେ ଗାଁ ଭିତର ତକ୍ ସମସ୍ତେ ଏଇଟା ତାପରେ ନେମୁ। ଆଉ ବଢ଼ିଆ ଲାଗୁଥିଲା, କାଣା କି ପୁରା ରିଅଲ୍ ଭଏସ୍‌ଟା ଦେଇଥିତି। ତ ଟିକେ ଜାନିଛନ୍ ତ, ଜହର୍ ଲୋକ୍ ହେଲେ ଟିକେ ଚେଁଚା ଚେଁଚା ଆବାଜ୍ ମାନେ ଆଉଥିସି ତ ବେଲେ ଭଲ୍ ନାଇଁ ଲାଗେ ଟିକେ। ତ ସେଥିର ଲାଗି ନାଇକେଁ ମୁଇଁ ଭଏସ୍ ଦେଇଦେଇଛେ, ସବୁ ଦୁଇଟା ଭଏସ୍ ଦେଇଦେଇଛେ, ତ ଆପଣମାନେ ଦେଖିବେ। ଆଉ ନାଇକେଁ ଏନ୍ତା ନାଇକେଁ ସବୁନୁ କରୁଛନ୍, ମାନେ ଇଟା କାଣା କି ବୋଲସନ୍, ପଞ୍ଚାୟତ ମାନଙ୍କୁ ବି କରୁଛନ୍, ଗାଁ ଗାଁ ବି କରୁଛନ୍ ପଦଯାତ୍ରା। ତ ପଞ୍ଚାୟତକେ ବି ଯାଇଥିଲେ। ହଁ ଥା, ତ ଏଇଟା ନାଇକେଁ କାଲି କେବେକା ଗୁଟେ ଯାଇଥିଲେ ପଞ୍ଚାୟତକେ, ଆଉ ଏଇଟା ନାଇକେଁ ଆଜିକା ଏଇଟା ଗାଁନୁ ଏଇଟା ତାପରେ କରୁଛନ୍, ଏଇଟା ମିଟିଂ କରି କରି କାଣା କରୁଛନ୍। ଆଉ ତାପରେ ଏଇଟା ଦେଖୁନ୍, ଆମର୍ ଅଙ୍ଗନବାଡ଼ି ଦିଦି ବି ଏଇଟା ଟିକେ କହୁଛନ୍ ସୁଭଦ୍ରା ଯୋଜନାର ବାବଦେ। ଆଉ ତାପରେ ସମସ୍ତେ ଇଟା ତାପରେ ଶୁନଲୁ, ଆଉ ତାପରେ ନାଇକେଁ ଗାଁ ଭିତର୍ ତକ୍ ଗୁଟେ ପଦଯାତ୍ରାଟେ କଲୁ। ଆଉ ସମସ୍ତଙ୍କର୍ ଗାଁ ବି ଏନ୍ତା ପଦଯାତ୍ରା କରୁଛନ୍, ଯେନ୍ତା କି ପଞ୍ଚାୟତ ମାନଙ୍କୁ ବି କରୁଛନ୍। ତ ଏଟା ନାଇକେଁ ଆମେ ବି ଏଟା କରୁଥିଲୁ। ତାପରେ ଫ୍ରେଣ୍ଡସ୍, ଏଟା ଦେଖୁନ୍, ଏଟା ତାପରେ ନାଇକେଁ ପଦଯାତ୍ରାର ଲାଗି ଗାଁ ଭିତରକେ ଇଟା ତାପରେ ଯାଉଛୁଁ ସମସ୍ତେ ଚାଲ୍ ତେଲ୍। ଆଉ ତାପରେ ଇଟା ସମସ୍ତେ ଯିମୁ ଏଟା ଧୀରେ ଧୀରେ କରି ପଦଯାତ୍ରା କରତେ। ଆଉ କାଣା ଗୁଟେ ମାନେ ସେ କହୁଥିଲେ ସମସ୍ତେ ବେଲେ ନାଇକେଁ ସେଟାକେ ସମସ୍ତେ ହେଟା କହିତେ ଯାଉଥିଲୁ। ଟିକେ ମୁଇଁ କିନି ସାଉଣ୍ଡ ଅଫ୍ କରିଦେଇଛେ, ତାପରେ ଭଏସ୍ ଟିକେ ଦେଇଦେମି ବଏଲେ ଭଲ୍ ଲାଗ୍ବା ବୋଲିକରି ନାଇକେଁ ଭଏସ୍ ସବୁ ଟିକେ ଟିକେ ମୁଇଁ ଦେଇଦଉଛେ। ଆଉ ତାପରେ ଇଟା ଦେଖୁନ୍, ତ ତ ଭିଡ଼ିଓ ଏଟା ତ ବେଶୀ ଲମ୍ବାଟା ନାଇଁ କରି, ମାନେ ବେଶୀ ଲମ୍ବା ଭିଡ଼ିଓ କଲେ ଆପଣମାନେ କେହି ବି ଦେଖବାର୍ ନାଇଁ। ତ ସେଥିର ଲାଗି ଛୋଟିଆଟେ ଭିଡ଼ିଓ କରିଦେଇଛେ ଆପଣମାନଙ୍କର ଲାଗି। ତ ଆପଣମାନେ ଭିଡ଼ିଓଟା ଦେଖୁନ୍, ଯଦି ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ଟେ କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ, ଚ୍ୟାନେଲ୍ରେ ଯେ ନୂଆ ଥିବେ ସବସ୍କ୍ରାଇବ୍ଟେ ବି କରିଦେବେ। ତ ଚାଲୁନ୍ ଫ୍ରେଣ୍ଡସ୍। ତାପରେ ଏଇଟା ଦେଖୁନ୍ ଏକା ପତିଦେବ୍ ଆସିଥିଲେ ନା, ତ ମାନସନ୍ ହେଇଯାଇଥିଲେ, ଆସିଲେ, ଏଇଟା ତାପରେ ରାନ୍ଧୁଛନ୍। ତ ଆଉ ଥରେ ବି କହିଦେଉଛେ, ଆପଣମାନେ କେହି ବି ଖରାପ ନାଇଁ ଭାବବେ, ଏଇଟା ନେକା ରବିବାର ଦିନର ଭିଡ଼ିଓ ଏ ଫ୍ରେଣ୍ଡସ୍। ଆଉ ଏଇଟା ମୁଇଁ ଆଜିକା ଦେଇ ଦଉଛେ, ଆପଣମାନେ କେହି ବି ଖରାପ ନାଇଁ ଭାବବେ କି ସଂକ୍ରାନ୍ତି ଦିନ ଇ ମାଂସ ଘାଲାଟା ମାନେ ଦଉଛନ୍ ବୋଲିକରି। ତ ଏଇଟା ସଂକ୍ରାନ୍ତି ଦିନର ଭିଡ଼ିଓ ନୁହେଁ ସେ ଫ୍ରେଣ୍ଡସ୍, ରହୁଛେ, ବାଏ, ଟାଟା।